ତ ଆଜି ସକାଲୁ ସକାଲୁ ଏନ୍ତା କାଣା ଗୁଟେ ପାର୍ସଲ ପଲେଇଲା, ଯେନ୍ଥିର୍ ଲାଗି କି ମୁଇଁ ମୋର୍ ସବୁ କାମ୍ ଧାମ୍ ଛାଡ଼ିକରି ପାର୍ସଲ ନେବାର୍ ଲାଗି ପଲେଇ ଆସଲି। ସୋ ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଫେର୍ ଥରେ ଆମର ଆଉ ଗୁଟେ ମିନି ବ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ। ତ କାଣା କଲେ ଅଛ? ଆଜିକା ସକାଲୁ ସକାଲୁ କାଠି ପତ୍ର କରିକରି ଆସୁନ୍ ସାର୍‌କେ ମତେ ପଡ଼ିଯାଇଛେ ହେଭି ଡ୍ୟୁଟି। ଆଉ ଦେଖୁଛ ତ କାଏଁ ଡ୍ୟୁଟି ପଡ଼ିଯାଇଛେ। ବରଗଡ଼ ସାଇଡ୍‌ରେ ସମସ୍ତେ ଧାନ୍ ଦେଇ ବସଲେନ ବେଲାଲକେ ଆମର୍ ଗାଁରେ ଯେ ଏତେ ଦିନ ତକ୍ ସାର୍ ଦିଆ ନୁହେଁ ସରେ। ଆମର୍ ଗାଁରେ ବି ଧାନ୍ ମାନେ ଭାରି ବସଲାନ, ସେଥିର୍ ଲାଗି ବେଶୀ ନାଇଁ ଭାଇ, ଇଟା ଟିକେ ଟିକେ ସାର୍ ଦେବାକେ ପଡୁଛେ। ବିନା ସାର୍ ଖତରେ ଯେ ଧାନ୍ ବି ହେବାର୍ ନାଇଁ, ଗୁଟେ ଏକଡ଼କେ ପୁରା ତିନ୍ ବସ୍ତା ଲେଖାନ୍ ସାର୍ ଦେବାକେ ପଡୁଛେ। ଦେଖବାକେ ଗଲେ ଚାଷ୍ ଉପରେ ତ ମୋର୍ ହେତ୍କି ନଲେଜ ନାଇଁନ, ଯେହେତୁ ଘରଟା କରୁଛୁଁ, ସେଥିର୍ ଲାଗି ମତେ ସବୁ କାମ୍ ଟିକେ ଟିକେ କରି ଶିଖବାକେ ପଡୁଛେ। ସାର୍ ସାନବାଟା ଷ୍ଟାର୍ଟ କରିଛେଁ କି ନାଇଁ କରିଛେଁ, ତାପରେ ପଲେଇ ଆଇଲା ଫ୍ଲିପକାର୍ଟ ପାର୍ସଲ ବାଲାର ଫୋନ୍। ଫୋନ୍ ଆସୁନ୍ ସାର୍‌କେ କାମ୍ ଧାମ୍ ଛାଡ଼ିକରି ଉଷ ଦେଇକରି ମୁଇଁ ପଲେଇ ଆଇଲି ବାହାରକେ। ସାର୍ ସାନୁଥିଲି ଯେ ମୋର୍ ହାତ୍ ମାନେ ବି ଶାଗୁଆ ଶାଗୁଆ ହେଇଯାଇଛେ। ତ ଦେଖି ପାରୁଥିବ ଭାଇ, ଇଟା ହଉଛେ ସେହି ପାର୍ସଲ, ଯେନ୍ ପାର୍ସଲକେ ମୁଇଁ ବହୁତ ଦିନ ହେଲା ୱେଟ୍ କରୁଥିଲି। ଜାଣା ବି କହ ଭାଇ, ବହୁତ ଦିନ ବାଦ ଅନଲାଇନ ପାର୍ସଲ ଆଇଲା ଯେ ଗୁଟେ ଅଲଗା ଲେଭେଲର ଖୁସ୍ ଲାଗୁଛେ। ଅନଲାଇନ ଅର୍ଡର ତ ଆସିଗଲା, ଏଇଟାକେ ପୁରସତ ଟାଇମରେ ଅନବକ୍ସିଂ କର୍ମା। ତ ତାର ଆଗରୁ ଚାଲ ଆମର ଛିଟିଆ ପିଟିଆ କାମକେ ନିପଟାମା। ଦେଖୁନ୍ ଦେଖୁନ୍, ମୋର୍ ସାର୍ ସାନବାର କାମ ବି ସରିଗଲା। ଯାହା ସାର୍ ସାନିଥିଲି ଗୁଟେ କରି ବସ୍ତାରେ ଭରିଦେଲି। ସାର୍ ତ ନିଜେ ସାନଲି, ବାକି ଏତେ ଦିନ ତକ୍ ସାର୍ ଝିଟି ନାଇଁ ଜାନବାର, ସେଥିର୍ ଲାଗି ସୁଶାନ୍ତ ଦାଦାକେ ଡାକଲି। ଘରୁ ଆମର ଖେତ୍ 2 କିଲୋମିଟର ହେଇଆସି, ତ ଆମକୁ ବାଇକ୍ ବାହାର କରବାକେ ପଡଲା। ସୁଶାନ୍ତ ଦାଦା ସାଙ୍ଗେ ଦୁଇ ଭାଇ ବାହାରଲୁ ଆମର ଖେତ୍‌କେ। ବାଇକ୍‌ରେ ଆସଲୁ ବୋଲି ଖେତ୍‌କେ 10 ମିନିଟ୍‌ରେ ପହଞ୍ଚି ଗଲୁ। ଇଟା ହଉଛେ ଆମର ମହୁଲ ମୁଳାର ଖେତ୍। ଆମର ଖେତ୍ ପାଖେ ଗୁଟେ ମୁଡାଟେ ଅଛେ, ଆଉ ମୁଡା ପାଖେ ବହୁତଟେ ମହୁଲ ଗଛ ଅଛେ, ସେଥିର୍ ଲାଗି ଇ ଏରିଆକେ ସମସ୍ତେ ମହୁଲ ମୁଡା ବୋଲି କହେସନ୍। ସାର୍ ଝିଟବାଥି ସୁଶାନ୍ତ ଦାଦା ପୁରା ଏକ୍ସପର୍ଟ ଆନ୍। ଅଧା ଘଣ୍ଟାରେ ସବୁ ସାର୍ ଝିଟା ସାରିଦେଲେ। ମହୁଲ ମୁଡା ସାର୍ ଝିଟା ତ ସରିଗଲା, ହେଲେ ଆର୍ ଗୁଟେ ସାଇଡ୍‌ର ସାର୍ ଝିଟା ରହିଗଲା। ତ ସାଇକେଲରେ ସାର୍ ଲଦିକରି ବାହାରଲି ଆମର ନଲିଆ ଫାଲର ଖେତ୍‌କେ। ଆମର ଖେତ୍‌କେ ଯିବାର୍‌କେ ହେଲେ ଇ ନଲିଆକେ ଡେଗିକରି ଯିବାର୍‌କେ ପଡସି। ଅଧା ବାଟୁ ସାର୍‌କେ ମୋର୍ ମୁଡେ ନେଇକରି ଯିବାକେ ପଡସି, ତ ମୋର୍ ମୁଡ୍ ବହୁତ ଦୁଖାସି। ବସ୍ତା ଉତରାଲା ବେଲେ ଜୋର ସେ ପଡି ଯାସି, ତ ବସ୍ତା ବି ଫାଟି ଯାସି। ଯେନ୍ଥିର୍ ଲାଗି ସୁଶାନ୍ତ ଦାଦା ଘରକୁ ଆର୍ ବସ୍ତା ଖୁଲବାର୍‌କେ ନାଇଁ ପଡେ, ହେନ୍ତି ଏକା ଢାଲି ନେସନ୍। ଦେଖୁନ୍ ଦେଖୁନ୍, ଇନର ସାର୍ ଝିଟା ବି ସରି ଯାସି। ଇନେ ଯେ ଘରେ ଖାଇବାର୍ ଲାଗି ଶାଗ୍ ଟିକେ ବୁନା ହେଇଛେ, ଯେନେ କି ମାମୁଁ ଘରେ ପାଏନ୍ ଦଉଛନ୍। ତାର୍ ପରେ ହରବର ତରବର ହେଇକରି ମୁଇଁ ପଲେଇ ଆସି ଘରକେ। କାଏଁ ଯେ ବେଲେ ଆଜି ଯେନ୍ ପାର୍ସଲ ଆସିଛେ ସେଟାକେ ଫେର୍ ଅନବକ୍ସିଂ କରବାର୍ ଅଛେ। ଅନବକ୍ସିଂ କରି କରି ଭିଡିଓ କରି ନାଇଁ ହୁଏ, ସେଥିର୍ ଲାଗି ପିଣ୍ଟୁ ଭାଇକେ ଡାକଲି। ସାମାନ ଭଲ୍ ଅଛେ କି କେନ୍ତା ଅଛେ ତ ନାଇଁ ଜାନି, ବାକି ପ୍ୟାକିଂ ବହୁତ ବଢିଆ ହିସାବେ କରାହେଇଛେ। ଦାଁତ ତ ଦାଁତ, ତାର୍ ସାଙ୍ଗେ କାନ୍ ବି ଚାବିକରି ଘିଚବାକେ ପଡୁଛେ। ତ ଏଇଟା ହଉଛେ ସେଇ ସାମାନ ଯେନ୍ଟା କି ଆମର କ୍ୟାମେରା ନାଇଁ ଭାଙ୍ଗବା ବୋଲି ମୁଇଁ ଅର୍ଡର କରିଥିଲି, ଯେନ୍ଟା କି ଫ୍ଲିପକାର୍ଟରୁ 580 ଟଙ୍କା ପଡଲା। ଇଥିରେ ଆମର ଗୋପ୍ରୋ କ୍ୟାମେରାର କଭର ସାଙ୍ଗେ ଗୋପ୍ରୋ କ୍ୟାମେରାର ଗ୍ଲାସ ଗାର୍ଡ ବି ଅଛେ। ଇଟା ହଉଛେ କ୍ୟାମେରାର ପୁରୁଣା କଭର, ଯେନ୍ଟା କି ମୂଷା ମାନେ ବହୁତ କେଚକେଚାରେ ଚାବି ନେଇଥିଲେ। ନୂଆ କଭର ଆଉ ଗ୍ଲାସ ଗାର୍ଡ ଲଗାଲା ପରେ ଯାଇକରି ଆମର କ୍ୟାମେରାଟା କ୍ୟାମେରା ଭଳିଆ ଦିଶଲା। ତ ଏତ୍କିରେ ଏଣ୍ଡ କର୍ମା ଆଇର ମିନି ବ୍ଲଗ୍‌କେ। ଆଉ ଆଇର ମିନି ବ୍ଲଗ୍ ଯଦି ତମକୁ ଭଲ୍ ଲାଗିଥିବା ତ ପ୍ଲିଜ ଭାଇ ଭିଡିଓକେ ଲାଇକ୍ କରି ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଆଉ ଇନଷ୍ଟା ଫେସବୁକ୍‌ରେ ଯଦି ଦେଖୁଛ ବୋଇଲେ ଆମର ପେଜ୍‌କେ ଫଲୋ କରିଦେବ। ତ तब तक के लिए ଟାଟା, ବାଏ ବାଏ।